ଆଜି ଆମେ ବନାମା ମଟନ୍ କରି, ମଟନ୍ ମସଲା। କେତେ ସୁନ୍ଦର ହେଇଛେ ଏଇଟା ଦେଖୁନ୍, କେତେ ସୁନ୍ଦର କଲର୍ ଆଇଛେ ତାର୍, ଆଉ ଗ୍ରେଭି ବି କେତେ ସୁନ୍ଦର ବଢ଼ିଆ ହେଇଛେ। ଏନ୍ତା କରି ବନାବେ ଆପଣମାନେ, ଆଉ ମତେ କମେଣ୍ଟରେ କହେବେ, ବହୁତ ଟେଷ୍ଟି ଲାଗ୍ବା ଏଇଟା। ମୁଇଁ କେନ୍ତା କରି କେନ୍ ପ୍ରୋସେସରେ ବନେଇଛେଁ ଯେ ଆପଣମାନେ ଭିଡ଼ିଓ ସ୍କିପ୍ ନାଇଁ କରବେ ଆଉ ଦେଖବେ କେନ୍ତା କରି ମସଲା ଦେଇଛେଁ, କାଣା କାଣା ଦେଇଛେଁ ଯେ ଆଉ ବନାବେ। ବଢ଼ିଆ ହେଇଛେ ନା? ପୁରା ମୁହଁରୁ ଲାହା ଥିପି ଯିବା ଭାତରେ କି ରୁଟିରେ ବି ଖାଇପାରବେ ଆପଣମାନେ। ଦେଖୁନ୍, ବନାବେ ସିଓର, ଆଉ କମେଣ୍ଟରେ କହେବେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ବାବାଙ୍କର କୃପାରୁ ସମସ୍ତେ ଭଲ୍ ଥିବେ। ଦୀପା ହୋମ୍ ଫୁଡ୍ ରେସିପି ଚ୍ୟାନେଲକେ ଆପଣମାନକେ ବହୁତ ବହୁତ ସ୍ୱାଗତ। ମୋର୍ନୁ ବଡ଼ ଯେନ୍ମାନେ ମୋର୍ ଭିଡ଼ିଓ ଦେଖୁଛନ୍, ସେମାନକେ ମୋର୍ ଜୁହାର, ଆଉ ମୋର୍ନୁ ସାନ୍ ଯେନ୍ମାନେ ଦେଖୁଛନ୍, ସେମାନକେ ମୋର୍ ବହୁତ ସାରା ପ୍ୟାର। ମୋର୍ ଚ୍ୟାନେଲରେ ଯେନ୍ମାନେ ନୂଆ ଜୁଡ଼ିଛନ୍, ନୂଆ ସବସ୍କ୍ରାଇବ୍ କରିଛନ୍, ସେମାନକେ ମୋର୍ ଚ୍ୟାନେଲରେ ହାର୍ଟିଲି ୱେଲକମ୍। ଆଉ ଯେନ୍ମାନେ ଦେଖୁଛନ୍, ସେମାନକେ ବହୁତ ବହୁତ ଧନ୍ୟବାଦ। ଯେନ୍ମାନେ ବି ଦେଖୁଛନ୍ ଆଉ ସବସ୍କ୍ରାଇବ୍ ନିହେ କରନ୍, ପ୍ଲିଜ୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦଉନ୍ ଆଉ ବହୁତ ସାରା ସେୟାର କରୁନ୍। କାହେଲା ଯେ କି ଆପଣମାନେ ସେୟାର କରବେ ବେଲେ ଏକା ମୋର୍ ଚ୍ୟାନେଲର ଗ୍ରୋ ହେବା ଆଉ ବହୁତ ସାରା ଲୋକ୍ ଦେଖିପାରବେ। ସେଥିର୍ଲାଗି ମୋର୍ ରିକ୍ୱେଷ୍ଟ, ଆପଣମାନେ ଭିଡ଼ିଓକେ ସେୟାର କରୁନ୍ ଆଉ ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍, ବେଲ୍ ବଟନ୍କେ ପ୍ରେସ୍ କରୁନ୍। ବେଲ୍ ବଟନ୍ ପ୍ରେସ୍ କରବେ ବେଲେ ମୋର୍ ଚ୍ୟାନେଲର ସବୁ ନୋଟିଫିକେସନ୍ ଆପଣଙ୍କର ମାନଙ୍କର ନିକେ ପଲେଇ ଆସବା ଆଉ ସବୁ ଭିଡ଼ିଓ ଦେଖିପାରବେ। ଚାଲୁନ୍, ଆଜି ମୋର୍ କିଚେନରେ ବନାମା ମଟନ୍ କରି, ମାଂସ ତରକାରୀ। ବହୁତ ଟେଷ୍ଟି ଆଉ ବହୁତ ୟମି ଲାଗ୍ବା। ମୁଇଁ ଯେନ୍ତା କରି ବତଉଛେଁ, ସେନ୍ତା କରି ପ୍ଲିଜ୍ ବନାବେ ଆଉ କମେଣ୍ଟରେ ମତେ କହେବେ କେନ୍ତା ଲାଗଲା ଯେ। କେନ୍ତା କରି ବନଉଛେଁ ମୁଇଁ, କେନ୍ ପ୍ରୋସେସରେ ବନଉଛେଁ, କାଣା କାଣା ନେଇଛେଁ ମୁଇଁ, ଚାଲୁନ୍ ଦେଖମା। ମଟନ୍ ବନାମା ଆମେ, ଷ୍ଟାର୍ଟ କର୍ମା। ଇଟା ମୁଇଁ ନେଇଛେଁ ଅଧା କେଜି ମଟନ୍, ଆଉ ଇଟା ଦୁହିଟା ମିଶେଇକିନା ପାଏ ବାଗିର୍ ପିଆଜ, ପାଏ ପିଆଜ। ଇଟା ମୁଇଁ ଅଧାକେ କାଟି ଦେଇଛେଁ ତିନ୍ ଚାର୍ଟାକେ, ଆଉ ବାକି ଏଥିରେ କାଟିଛେଁ ଦୁଇଟା। ଆଉ ଏଥିରେ ରସୁଣ ନେଇଛେଁ, ଅଦା ନେଇଛେଁ, ଶୁଖା ଲଙ୍କା ଦୁଇଟା ନେଇଛେଁ, ଆଉ ଇଲାଚି, ଡାଲଚିନି ଆଉ ଗୋଲମରିଚ ଟିକେ ପକେଇଛେଁ। ଆଉ ଏଟା ହଳଦୀ ପାଉଡର, ଚିଲି ପାଉଡର, ଆଉ ଏଟା ମିଟ୍ ମସଲା। ଲୁଣ ଟେଷ୍ଟ ଅନୁସାରେ ଦେମା। ଆଉ ଏଟା ସୋରଷ ତେଲ, ସୋରଷ ତେଲରେ ମଟନ୍ ରାନ୍ଧଲେ ବହୁତ ଭଲ ଲାଗ୍ସି। ଆଉ ଏଟା ତେଜପତର ଟିକେ, ଡାଲଚିନି ଟିକେ, ଇଲାଚି ଟିକେ ନେଇଛେଁ ମୁଇଁ। ଏବେ ଷ୍ଟାର୍ଟ କର୍ମା ଆମେ। ଏବେ ଫାର୍ଷ୍ଟ ଆମେ ଗୁଟେ ବାଉଲରେ ମଟନ୍ ସବୁ ନେଇଯିମା। ଚର୍ବି ସବୁକେ ଅଲଗା କରିଦେମା। ତାପରେ ଏଥିରେ ଅଦା ଲସୁନର ପେଷ୍ଟ ଟିକେ 2 ସ୍ପୁନ୍ ବାଗେ ଦେମା, ବେଶୀ ନାଇଁ ଦେବେ, ଯେହେତୁ ଆମେ ଫିର୍ ସିଆଡ଼େ ବାଟମା ନା, ସେଥିର୍ ଲାଗି। ତାପରେ ହଳଦୀ ପାଉଡର ଟିକେ ଆଉ ଲୁଣ ଟିକେ ଦେଇଦେମା। ତାପରେ ଏଟାକେ ଭଲ କରି ମିକ୍ସ କରିଦେମା। ମିକ୍ସ କରିକିନା 10ରୁ 15 ମିନିଟ୍ ଲାଗି ରଖିଦେମା। 10ରୁ 15 ମିନିଟ୍ ଲାଗି ରଖିଦେମା ଏବେ। ତାପରେ ଆମେ ପ୍ରେସର କୁକର ବସାମା ଆଉ ଏକଦମ ଗୁଟେ ନ ସ୍ପୁନ୍, ଏକଦମ ଟିକେ ବାଗିର ଜଷ୍ଟ ତେଲ ଦେମା। କାଁ ହେଲା ଯେ କି ଆମେ କଷଲା ବେଲେ ଫିର୍ ଦେମା, ହେଥିଲାଗି ଜଷ୍ଟ ଟିକେ ବାଗିର, ଖାଲି ମଟନ ଲଟକି ଯିବା ବୋଲିକିନା ଆମେ ଜଷ୍ଟ ଟିକେ ବାଗିର ତେଲ ପ୍ରେସରରେ ଦେମା। ଆଉ ଯେନ୍ ମଟନକେ ମ୍ୟାରିନେଟ୍ କରିକିନା ରଖିଥିବା 10ରୁ 15 ମିନିଟ୍ ତକ୍, ସେଟାକେ ପକେଇଦେମା। ଆଉ ଟିକେ ବେଲ୍ ଲାଗି ଭାଜିଦେମା, ଜଷ୍ଟ ଖାଲି ମଟନର କଲର ଚେଞ୍ଜ ହେବାର ତକ୍ ହାଇ ଫ୍ଲେମ୍ରେ ଭାଜିଦେମା। କିଛି ବି ଏଥିରେ ନାଇଁ ଦଉଁ ଏବେ ଫାଷ୍ଟ। ଦେଖମା, ଏବେ ମଟନ ଟିକେ ବାଗି ଭାଜି ହେଇଗଲାନ। ଦେଖୁନ୍, କଲର ଚେଞ୍ଜ ହେଇଗଲାନ, ରେଡ୍ ଦିଶୁଥିଲା, ଚେଞ୍ଜ ହେଇଗଲାନ। ଯଦି ବେଶୀ ପାଣି ବାହାରୁଛେ ତ ପାଣି ଦେବାକେ ନାଇଁ ପଡ଼େ। ଆମର ଇନ ପୁରା ଶୁଖା ମଟନ ମିଲସି, ହେଥିର୍ଲାଗି ମୁଇଁ ଏଥିରେ ଜଷ୍ଟ 1 କପ୍ ବାଗିର ପାଣି ଦେମି। ଆଉ ଏଟାକେ ବଏଲ ହେବାର୍ ଲାଗି ଦେମି। ମୁଇଁ ଏଥିରେ ଆଲୁ ପକାମି, ଆପଣମାନଙ୍କର ଇଚ୍ଛା, ଆଲୁ ପକାବେ ତ ଆପଣଙ୍କର ଇଚ୍ଛା, ନାଇଁ ହେଲେ ନାଇଁ। ଆମକେ ଭଲ୍ ଲାଗ୍ସି ବୋଲିକିନା ମୁଇଁ ଏଥିରେ ଧୋଇକିନା ରଖିଛେଁ, ଛିଲକା ବି ନାଇଁ ଛଡ଼େଇ, ଛିଲକା ଛଡ଼ାଲେ ଭଲ୍ ନାଇଁ ଲାଗେ ମତେ। ଏଥିରେ ପକେଇଦେମି ଆଉ ଢକ୍କନ ଲଗେଇକିନା ଏଟାକେ ତିନଟା ସିଟି ମାରବାର୍ ଲାଗି ଛାଡ଼ିଦେମି, ତିନଟା କି ଚାରଟା। ଏବେ ଆମର୍ ମଟନ ଚାରଟା ସିଟି ମାରି କାଢ଼ିଦେମା ଏବେ। ଆଉ କଢ଼େଇ ବସାମା। ଫ୍ଲେମ୍କେ ହାଇ କରିଦେମା, କଢ଼େଇ ଗରମ ହେବାର୍ ଲାଗି। ଏବେ କଢ଼େଇ ଆମର ଗରମ ହେଇଗଲାନ, ଏଥିରେ ସୋରଷୋ ତେଲ ପକେଇଦେମା। ଚର୍ବି ବି ଅଛେ ନା, ହେଥିର୍ଲାଗି ମୁଇଁ 3-4 ସ୍ପୁନ୍ ତେଲ୍ ଦେଇଛେଁ। ଚର୍ବି ଯଦି ନାଇଁ ଥିବା ବେଲେ ଟିକେ ଅଧିକା ତେଲ୍ ଦେବେ। ଏବେ ତେଲ୍ ଗରମ ହେଇଗଲାନ, ଏଥିରେ ଆମେ ତେଜ୍ ପତର ଦୁଇଟାକେ ଏନ୍ତା ପକେଇଦେମା ଛୋଟ ଛୋଟ କରି। ଯଦି ଆପଣ ପ୍ରେସର କଲା ବେଲେ, ସିଟି ମରାଲା ବେଲେ ଯଦି ଡାଲଚିନି ଇଲାଚି ନାଇଁ ପକେଇ ବେଲେ ପକାବେ ଏଥିରେ, ନହେଲେ ତ ଯାହାକି ଭଲ୍ ନାଇଁ ଲାଗେ ଗୁଟାଟା, ସେମାନେ ଗ୍ରାଇଣ୍ଡିଙ୍ଗ କଲା ବେଲେ ପକାବେ, ମସଲା ଗ୍ରାଇଣ୍ଡିଙ୍ଗ କଲା ବେଲେ। ମତେ ଟିକେ ଏଥିରେ ଗୁଟାଟା ଭଲ୍ ନାଇଁ ଲାଗେ, ଡାଲଚିନି ଇଲାଚି ମୁହେଁ ବାଜୁଥିଲେ, ସେଥିଲାଗି ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଏବେ ଏଥିରେ ପିଆଜ ଯେନ୍ କାଟିଥିମା ପକେଇଦେମା। ମଟନରେ ପିଆଜ ଟିକେ ଯେତେ ବେଶୀ ଦେବେ, ସେତେ ଭଲ୍ ଲାଗ୍ସି ତାର୍ ଟେଷ୍ଟଟା। ଏବେ ପିଆଜକେ ଭଲ୍ କରି ଭାଜି ଦେମା ଆମେ ପୁରା ଲାଲ୍ କରି। ହାଇ ଫ୍ଲେମ୍ କରିଦେମା। ପିଆଜ ଆମର ପୁରା ଦେଖୁନ୍ ହେଇଗଲାନ। ଏବେ ଏଥିରେ ଆମେ ବଟା ମସଲା ପକେଇଦେମା। ପକେଇ ଦେଇକିନା ଏଥିରେ ବି ଟିକେ ପାଣି ଦେଇକିନା ପକେଇଦେମା। ଏଟା ପକାଲା ପରେ ଏଥିରେ ହଳଦୀ ପାଉଡର, ଚିଲି ପାଉଡର, ଆଉ ଟିକେ ଲୁଣ। ଲୁଣ ଆମେ ସେଥିରେ ଦେଇଛୁ ମଟନରେ ଟିକେ, ଏଥିରେ ଟିକେ ବି ପକେଇଦେମା। ଆଉ ଏବେ ଟିକେ ବାଗି ମିଟ୍ ମସଲା ଦେଇଦେମା, ଟିକେ ଦେଇଥିମା, ବାକି ପଛେ ଦେମା। ଆଉ ଏଟାକେ ଭଲ୍ କରି ଭାଜମା ଏବେ। ଏଥିରୁ ପୁରା ମସଲା ବଢ଼ିଆ କରି କଷମା। ମସଲା ଯେତ୍କି କଷବେ, ସେତ୍କି ମଟନର ଟେଷ୍ଟ ଆସବା। ଏଟାକେ ଭଲ୍ କରି ଏବେ ଘୁଡ଼େଇ ଦେଇକରି କଷମା ଆମେ। ଦେଖମା ଏବେ ଆମର ମସଲା କେନ୍ତା ହେଲାନ ଯେ। ଦେଖୁନ୍, କେତେ ସୁନ୍ଦର କଲର୍ ହେଇଗଲାନ, ପୁରା ଭାଜି ହେଇଗଲାନ ଏବେ। ତେଲ ବି ସାଇଡ୍‌ରୁ ବାହାରି ବସଲାନ। ଏବେ ଆମେ ମଟନ୍ ଚେକ୍ କର୍ମା, ଯେନ୍ ମୁଇଁ ବଏଲ୍ କରିଥିଲି ପ୍ରେସରରେ। ଦେଖୁନ୍, କେତେ ସୁନ୍ଦର ସିଝି ଯାଇଛେ। ଏଟା 80% ସିଝି ଯାଇଛେ, ଆଉ 20% ଆମେ ଏଥିରେ ଯେନ୍ ପକାମା, ବଏଲ୍ କର୍ମା, ସିଝିଯିବା ସେଥିରେ। ଏବେ ଭଲ୍ କରି ମସଲା କଷି ହେଇଗଲାନ ଆମର। ଏବେ ଦେଖୁନ୍, ଆମର ମସଲା ପୁରା ବଢ଼ିଆ କରି କଷି ହେଇଗଲାନ। ଏବେ ଏଥିରେ ମୁଇଁ ଯେନ୍ ଚର୍ବି ରଖିଥିଲି, ସେଟାକେ ଦେଇଦେମି। ଚର୍ବିଟା ପ୍ରେସର କୁକରରେ ଦେଲେ ପୁରା ବିଲି ଯାଏସି ଆଉ ଅଏଲି ହେଇଯାଏସି ମଟନଟା, ହେଥିର୍ ଲାଗି ମୁଇଁ ନାଇଁ ଦେଇ। ସବୁକେ ପକେଇଦେମା। ଆଉ ଯେନ୍ ମଟନ ବି ସିଝେଇକି ରଖିଛୁଁ, ସେଟାକେ ବି ଏଥିରେ ପକେଇଦେମା, ପାଣି ସାଙ୍ଗେ ଏକା ପକେଇଦେମା, କାଏଁକି ଆମକେ ମଟନ ଆଉ ଟିକେ ସିଝବାର୍ ବି ଅଛେ ନା, ଟାଇମ୍ ଲାଗବା। ତାପରେ ଭଲ୍ କରି ମିକ୍ସ କରିଦେମା ଏଟାକେ। ଏବେ ଏଟାକେ ଫୁଟବାର୍ ଲାଗି ଛାଡ଼ିଦେମା। ଏବେ ଦେଖମା, 5ରୁ 10 ମିନିଟ୍ ହେଇଗଲାନ। ଏବେ ଦେଖମା ଆମର ମଟନ କେନ୍ତା ହେଇଛେ ଯେ। ଦେଖୁନ୍, ପୁରା ସବୁ ଚର୍ବି ସିଝି କରି ତେଲ୍ ଉପରକେ ହେଇଗଲାନ। କେତେ ତେଲ୍ ହେଇଛେ ଦେଖୁନ୍, ମୁଇଁ କେତେ କମ୍ ଦେଇଥିଲି, ଫିର୍ ବି ବହୁତ ତେଲ୍ ବାହାରିଛେ। ଏବେ ପୁରା ସିଝି ଗଲାନ, ଚେକ୍ କର୍ମା ଏବେ। ଦେଖୁନ୍, ପୁରା ସିଝି ଗଲାନ। ମଟନ ଗୁଟେ ଏନ୍ତା ଜିନିଷ୍, ସେଟା ବେଶୀ ସିଝି ଗଲେ ବି ଭଲ୍ ନାଇଁ ଲାଗେ କି ହାର୍ଡ ଥିଲେ ବି ଭଲ୍ ନାଇଁ ଲାଗେ। ପୁରା ବଢ଼ିଆ ସିଝିଥିଲେ ଏକା, ଠିକ୍ ତାର୍ ପାଗ ହେଇଥିଲେ ଏକା ଭଲ୍ ଲାଗ୍ସି। ଦେଖୁନ୍, ପୁରା ବହଳିଆ ହେଇଛେ। ଏବେ ଲାଷ୍ଟରେ ଆମେ ଏଥିରେ ମିଟ୍ ମସଲା, ମଟନ ମସଲା ଦେଇଦେମା। ଆଉ ତାପରେ ଏଥିରେ ମୁଇଁ ଡାଲଚିନି ଆଉ ଇଲାଇଚିକେ ଟିକେ ଗୁଣ୍ଡ କରିଦେଇଛେଁ ଗ୍ରାଇଣ୍ଡରରେ। ଯଦି ବେଶୀ କରିକିନା ରଖବେ ବେଲେ ବି ଗ୍ରାଇଣ୍ଡରରେ କରବେ, ନାହେଲେ ମୁଇଁ ଏଇଟା କୁଟି ଦେଇଛେଁ ପୁରା, ଏଥିରେ ପକେଇଦେମା। ଏଟା ପକାବେ ବେଲେ ପୁରା ଭୁଜି ବାଗି ସ୍ମେଲ୍ ଦେବା। ଆଉ ଲାଷ୍ଟରେ ଧନିଆ ପତର ପକେଇଦେମା। ମସ୍ତ ବାସ୍ନା ହଉଛେ। ଆଉ ସବୁକେ ଫେର୍ ଥରେ ମିକ୍ସ କରିଦେମା। ଆମର୍ ମଟନ କରି, ମଟନ ମସଲା କରି ପୁରା ରେଡି। ଏନ୍ତା କରି ବନାବେ ଆପଣମାନେ। ଏବେ ଏଟାକେ ଗରମା ଗରମ ସର୍ଭ କର୍ମା। ଏବେ ମୁଇଁ ବାଉଲ ନେଇ ଯାଇଛେଁ, ଏଥିରେ ଖାଇବାର୍ ଲାଗି ଆମେ ନେବାର୍ ଲାଗି ସର୍ଭ କର୍ମା। କେତେ ସୁନ୍ଦର କଲର ଆଉ କେତେ ବଢ଼ିଆ ବାସ୍ନା ବି ହଉଛେ, ବଢ଼ିଆ ଲାଗ୍ବା। ଏନ୍ତା କରି ବନାବେ ଆପଣମାନେ ଆଉ ମତେ କମେଣ୍ଟରେ ସିଓର କହେବେ କେନ୍ତା ଲାଗଲା ଯେ। ଛୋର ବି ଦେଖୁନ୍, କେତେ ବଡ଼ ବଡ଼ ପିସ୍ ହେଇଯାଇଛେ। ବନେଇକିନା କହେବେ ନା ଆପଣମାନେ କେନ୍ତା ଲାଗଲା ଯେ। ଚାଲୁନ୍, ଏବେ ଗରମା ଗରମ ଖାଏମା। ଆମର୍ ମଟନ ମସଲା ରେଡି ହେଇଗଲାନ। ଏନ୍ତା କରି ବନାବେ, ମସ୍ତ ବାସ୍ନା ହଉଛେ। ସିଓର ବନାବେ ମୁଇଁ ଯେନ୍ତା କରି ବତାଲି, ଆଉ ମତେ କମେଣ୍ଟରେ କହେବେ କେନ୍ତା ଲାଗଲା ଯେ। ଯେନ୍ ମାନେ ବି ମୋର୍ ଭିଡିଓ ଦେଖୁଛନ୍, ପ୍ଲିଜ ଲାଇକ୍ ଟେ କରିଦେବେ, ସେୟାର କରବେ, କମେଣ୍ଟ କରବେ। ଆଉ ଯେନ୍ ମାନେ ଏତେ ବେଲ ତକ୍ ମୋର୍ ଭିଡିଓ ଦେଖୁଛନ୍ ଆଉ ସବସ୍କ୍ରାଇବ ନାଇଁ କରବାର୍ ତେ, ପ୍ଲିଜ ସେମାନେ ମୋର୍ ଚ୍ୟାନେଲକେ ସବସ୍କ୍ରାଇବ କରିଦେବେ। ଚାଲୁନ୍, ଫେର୍ ଦେଖା ହେମା ଆମେ ନେକ୍ସଟ ରେସିପି, ନେକ୍ସଟ ଭିଡିଓରେ। ସେତେବେଲ ଲାଗି ବାଏ ବାଏ।